କଳାହାଣ୍ଡି ଜିଲ୍ଲା କଲମପୁର ବ୍ଲକର ବିଜମରା ଓ ଦୁଲୁକିବନ୍ଧ ମଣ୍ଡିରେ ଟାର୍ଗେଟ ଅଭାବରୁ ଚାଷୀମାନେ ଚରମ ହନ୍ତସନ୍ତ ହେଉଛନ୍ତି। ବାରମ୍ବାର ଗୁହାରି ପରେ ମଧ୍ୟ କୌଣସି ସୁଫଳ ନ ମିଳିବାରୁ ଶେଷରେ ନ୍ୟାର୍ଯ୍ୟ ଦାବି ନେଇ ମଣ୍ଡି ଗେଟ୍ ସମ୍ମୁଖରେ ଧାରଣାରେ ବସିଛନ୍ତି ଶତାଧିକ ଚାଷୀ। ବର୍ତ୍ତମାନ ସୁଦ୍ଧା ବିଜମରା ମଣ୍ଡିରେ ପ୍ରାୟ 8000 କୁଇଣ୍ଟାଲ ଓ ଦୁଲୁକିବନ୍ଧ ମଣ୍ଡିରେ ପ୍ରାୟ 5000 କୁଇଣ୍ଟାଲ ଧାନ ବିକ୍ରି ଅପେକ୍ଷାରେ ଅଛି। ଟାର୍ଗେଟ ନଥିବା ଦର୍ଶାଇ ପ୍ରଶାସନ ଓ ମିଲର୍ସ ଧାନ ଉଠାଉନଥିବାରୁ ଚାଷୀମାନେ ନିଜ ଫସଲକୁ ଜଗି ଦିନ ରାତି ମଣ୍ଡିରେ ପଡ଼ି ରହିଛନ୍ତି। ମଣ୍ଡି ଆରମ୍ଭ ଦିନଠାରୁ ହିଁ କିଛି ନା କିଛି ସମସ୍ୟା ଲାଗି ରହିଥିଲା। ଏବେ ସବୁ ସୀମା ପାର ହେବା ପରେ ଟାର୍ଗେଟ ନ ଆସିଲେ ଆମେ ଏଠାରୁ ହଟିବୁ ନାହିଁ ବୋଲି କହିଛନ୍ତି ଆନ୍ଦୋଳନକାରୀମାନେ। ମୁଇଁ ବିଜମରା ମଣ୍ଡିର ଜଣେ ଚାଷୀ, ମୋର୍ ନାଁ ହଉଛେ ମନୋରଞ୍ଜନ ମୁନ୍। କାଣା କହେବେ, ଆଜି ଧାରଣାରେ ବସିଛନ୍? କାଣା କହେବି ଆଜ୍ଞା, ଏତେ ଦୁଃଖର ବିଷୟ ଯେ କିଛି କହେବାର୍ ଲାଗି ଭାଷା ନାଇଁ ବାହାରବାର୍, ଆଖିରୁ ଖାଲି ପାଣି ଝରୁଛେ। ଆଉ କିଛି ଉପାୟ ବି ନାଇଁ ଦିଶବାର୍। ଇଟା କରି କରି ଧାନ୍ ଆଣିକରି 17-18 ଦିନ ହେଲା, ଅନେକ ଚାଷୀର୍ ମାସେ ବି ହେଲା ନା। ଇଟା କରି କରି ଧାନ୍ ପଡ଼ିକରି ଆରାଇଭାଲ୍ ହେଇଛେ, ରେଜିଷ୍ଟରରେ ସାଇନ୍ କରିଛନ୍, ସବୁ ହେଇଛେ। ଅଫିସର ମାନେ ଖାଲି ଫୋନ୍ କଲେ ଭାଷା ଦଉଛନ୍, ଆଜି ଉଠବା, କାଲ୍‌କେ ଉଠବା ବୋଲିକରି। ତାପରେ ଟୋକନ୍ ମାନେ ସବୁ ଉଡ଼ିଗଲା, ଉଡ଼ିଗଲା ପରେ ଅଟୋ ଏକ୍ସଟେଣ୍ଡ ହେଇଛେ ସବୁ ଟୋକନ୍, କିନ୍ତୁ ଧାନ୍ ସବୁ ବାହାରେ ଅଛେ। ଗୋଟେ ବର୍ଷା ହେଇଗଲେ ଆଜ୍ଞା ଚାଷୀ ବୁଡ଼ିଯିବେ। ଆର୍ କୌଣସି ବେପାରୀ ଧାନ୍ ନେଇ ସେ। ଇଟା ଯଦି ବେପାରୀ ଧାନ୍ ବୋଲିକରି ଭାବୁଛନ୍ ବେଲେ ଆସିକରି ଫେର୍ ଇନକ୍ୱାରି କରିଦିଅନ୍, କାର୍ କେତେ ପ୍ୟାକେଟ୍ ଅଛେ, କାଣା ଇଟା କରି କରି। ଆଉ ଗୋଟେ ବେପାରୀ ଧାନ୍ ବି ଇନ ନେଇ ନା। ଇଟା କରି କରି ଆସିକରି ଫେର୍ ଇନକ୍ୱାରି କରନ୍। ଆର୍ ଇମିଡିଏଟ୍ ଧାନ୍ ଉଠେଇବାର ବ୍ୟବସ୍ଥା କରନ୍, ନାହେଲେ ଚାଷୀ ଇନ ଅନିର୍ଦ୍ଦିଷ୍ଟ କାଳ ପାଇଁ ଇନ ବସି ରହିବେ ତାଲା ପକେଇ କରି। ଆଉ କିଛି ଚାଷୀ ସୁସାଇଡ୍ କରବାର ମୁଡ୍‌ରେ ବି ରହିଲେ ନା କିଛି ଚାଷୀ। ନରସିଂହ ମାଝୀ। ଇଟା ତ ଆଜ୍ଞା ଆପଣଙ୍କର ପରଚେଜ ହେବା କଥା ଲାଷ୍ଟ 30, 29, 1 ତାରିଖର ଧାନ ମାନେ। ତ ସେଟା ଟାର୍ଗେଟ ନାଇଁ ନା ବୋଲିକରି କାଲିଠାନୁ ପରଚେଜ ବନ୍ଦ କରିଦେଇଛନ୍। ଆର୍ ଯାହା ବି କାଁ ବା କଣରେ ଅଛେ ଟାର୍ଗେଟ, ଇଟା ପରଚେଜ କରିଛନ୍, 100 କୁଇଣ୍ଟାଲ ଥିଲେ 80 କୁଇଣ୍ଟାଲ ପରଚେଜ କରୁଛନ୍, 50 କୁଇଣ୍ଟାଲ ଥିଲେ 40 କୁଇଣ୍ଟାଲ ପରଚେଜ କରୁଛନ୍। ତ ଚାଷୀ ମାନେ ଏବେ ପୁରା ବିରକ୍ତ ହେଇଗଲା। ବର୍ଷା ଫର୍ଷା ଆସିଲେ ଯେନ୍ ପ୍ରକାର ଧାନ ଅଛେ ମଣ୍ଡିରେ, ସମସ୍ତ ଧାନ ପ୍ରାୟ ଗଜା ହେଇଯିବା। ସେଥିର୍ ଲାଗି ଆମେ ଇଟା ତାଲା ପକେଇ କରି ଧାରଣାରେ ବସିଛୁଁ। ମୁଇଁ ପ୍ରଦ୍ୟୁମ୍ନ ମହାନ୍ତି, ବିଜମରା ଚାଷୀ। ଆମର ଟୋକନ ଆକାରେ ଆମେ ଧାନ ମାନେ ଆନଲୁ। ଆର୍ ଅଦ୍ୟାବଧି ସରକାରର ନିୟମ ଆକାରେ ସେ ଆମକେ କହେଲେ ଯେ ଗୋଟେ ମଞ୍ଜି ବି ଧାନ ନାଇଁ ରହେ ବୋଲିକରି, କିନ୍ତୁ ଆଜି 3 ଦିନ ହେଇଗଲା, ଆଜି ଆଇବା, କାଲକେ ଆଇବା ବୋଲି ବୋଲି ଟାର୍ଗେଟ ନାଇଁ ଆବାର୍। ଆରୁ ସେଥିର୍ ଲାଗି ଆମେ ସବୁ ଚାଷୀ, ଯେତେ ଲୋକର୍ ଧାନ ଅଛେ, ଯାର୍ ଧାନ ମଣ୍ଡିରେ ପଡ଼ିଛେ ବାହାରେ, ଆଉ ଭଗବାନ ବର୍ଷା ଆମକେ ସାଥ ଦଉଛେ ବୋଲିକରି ଆଜି ବଞ୍ଚିଛନ୍, ନାଇହେଲେ ଇନ କେତେ ଚାଷୀ ସୁସାଇଡ୍ ବି କରିଦେତେ ନା, ହେନ୍ତା ପରିସ୍ଥିତି ହେଇଗଲାନ। କିନ୍ତୁ ପ୍ରଶାସନ କିଛି ଆମର ଶୁନବାର୍ ନାଇଁ, କିଛି ନାଇଁ। ହେଥିର୍ ଲାଗି ଆମେ ଆଜି ମଣ୍ଡିର ଗେଟ୍‌କେ ବନ୍ଦ କରିଛୁଁ। ଆର୍ ଯେ ଯାଏ ଆମକେ ସରକାର ଟାର୍ଗେଟ ଦେବେ, ଆମେ ଇନୁ ଉଠମୁ, ଆର୍ ଆମର ଧାନ ସୁରୁଖୁରୁରେ ନେବା ଲାଗି ଆମର ମଣ୍ଡି ଆରମ୍ଭ ପୂର୍ବ ବୈଠକ କେନ୍ ଅଧିକାରୀ? ଏବେ ତ କେନ୍ସି ଅଧିକାରୀ ନାଇଁ ଆବାର୍ ତା। ଆର୍ ସବୁ ଖାଲି ସେ ଗୋଟେ କଥା କହୁଛନ୍ ଯେ ଆଏବା, ଟାର୍ଗେଟ ଆଏବା, କିନ୍ତୁ ଆସ୍ଲେ ଏକା ଆମେ ଉଠମୁ ବୋଲିକରି ଆମର ଗୋଟେ ଧାରଣା ବସିଛେ। ମୋର୍ ନାଁ ସର୍ଦାର ନିଆଲ। ଆପଣ କେବେ କେନ୍ ମଣ୍ଡିକେ ଧାନ? ମୁଇଁ ଆମର ବଡ଼କୁଟରୁ ସେବା କେନ୍ଦ୍ର, ମୁଇଁ ବିଜମରା ମଣ୍ଡି ନେ ଆନିଛେଁ। ମୁଇଁ 206 ପକେଟ୍ ଆନିଛେଁ। କଟିଂ ଆଜ୍ଞା, ମୋର ତାମାନେ ମଏଶ୍ଚର 14% 55 ଅଛେ, କିନ୍ତୁ 7 କେଜି କାଟିଛନ୍ ବରାକେ ଛାଡ଼ି କରି। ସେ ମିଲର ସହିତ, ତାମାନେ ଯେନ୍ ମାନେ ଏଜେଣ୍ଟ ଅଛନ୍, ସେମାନଙ୍କର ସଙ୍ଗେ କଥାବାର୍ତ୍ତା କରଉଛନ୍। ଇନ କହେବାର୍ ଗଲେ ଡାଇରେକ୍ଟ ଏଜେଣ୍ଟ ହିଁ ସବୁ କିଛି। ହଁ, ଏଜେଣ୍ଟ, ମିଲର ମାନେ ନାଇଁ ଆବାର୍ ନା, ଏଜେଣ୍ଟ ମାନେ ଏକା ସବୁ। ପ୍ୟାକ୍ସ ବାଲେ ଅଛନ୍, RMC ଅଛନ୍, କିଛି ନାଇଁ, ଖାଲି ମିଲ୍ ଏଜେଣ୍ଟ ଉପରେ ଚାଲିଛେ। ଏଜେଣ୍ଟ ଉପରେ ଚାଲିଛେ। କଳାହାଣ୍ଡିରୁ ଗୋଲାପ ସାହୁଙ୍କ ରିପୋର୍ଟ, ରିପୋର୍ଟର୍ସ ଟୁଡେ।